ପସନ୍ଦ କରସ? ହେନ୍ତା କାଇଁ ବୋଲୁଥିଲି? ନଡି ଲୋ। ବାବା। କାଁ ହେଲା ଯେ ତମକେ ପୁରାଣ ଶାସ୍ତ୍ର ପିତା ଲାଗୁଛେ? କାଁ ହେଲା ପିତା ଲାଗୁଛେ? ହଇ, ହଇ। ମାମୁ ଗୋ। ଥଣ୍ଡା ହେଇଯାଇଛେ ଗୋ। ମୁଇଁ କାଁ ବୋଲୁଛେ ଜାନିଛ? କାଣା ଗୋ? ହେ ବହୁ, ଜ୍ଞାନ ଧ୍ୟାନ ବୁଝାଉଥିଲେ କାଣା ହେବା? ମୁଇଁ ତମକୁ ଗୋଟେ କଥାଟେ କହିମି ବୋଲୁଛେ। କାଣା ବୋଲୁଛ ଲୋ? କାଁ ବୋଲୁଛେ ଜାନିଛ? ହଇ, ହଇ। ହେ, ମୋର ବୟସ ହେଲାନ, ମତେ ବିହା କରିଦିଅ ବୋଲୁଛେ। କାଁ ବୋଇଲ? ମତେ ବିହା କରିଦିଅ ବୋଲୁଛେ। ମଜା କରୁଛ କି ରିଏଲି କହୁଛ? ସତେ ଗୋ ମାମୁ କହୁଛେ। ସତେ କହୁଛୁ? ହେ। ସତେ କହୁଛ? ହଏ ଲୋ। ୱାଇ, ତମର ନା ଲୋ ବନି, ତମେ ଏତେ ତଲକେ କେନ୍ତା ଖସି ଗଲ ବୋଲୁଛେ? ତମର ନନୀ ହେବାର ଲାଗି ମଲମଲେଇ ଗଲାନ। ମାମୁ, ମୋର ବୟସ କାଣା ନାଇଁ ହେବାର ତାହେଲେ ବୋଲୁଛ? ନାଇଁ, ହେଲାନ, ହେଲାନ। ଆର୍ କେନ୍ତା ସେ ମୋର ବୋହୁରେ ବିହା କରିଦିଅ ବୋଲେ କେ ନାଇଁ ବୋଲୁଛ? ଯେ ଆମେ ହେଇ ଦଉନି ଯେ ଟିକେ। ତୋର ନାଇଁ ହଉଛେ ରକ୍ଷା। କହୁଛୁ ରେ ମା, ବୟସରା ହେଲୁନ। ନଡି ଲୋ, ଏ ତମେ ଟିକେ ଅଛ ସୁରୁବନି, ନାଇଁ ଜାନବାର କିଛି ଲୋ, ନାଇଁ ଜାନବାର କିଛି। ସବୁ ଜାନିଛ। ସୁନା ଗୁଡ ଗୁଡ କରି ଶିଖେଇ ଦେମି ଇ ସଂସାରର ରୀତି ଲୋ, ସଂସାରର ରୀତି। ହଏ, ହଏ। କାଁ ବୋଇଲ ଗୋ ମାମୁ? ଅନେକ ଶିଖେଇଥ ତମର ନନୀକେ। ଏ ଟିକେ ଅଛ ସୁରୁବନି, ନାଇଁ ଜାନବାର କିଛି ଲୋ, ନାଇଁ ଜାନବାର କିଛି। କରି ଶିଖେଇ ଦେମି ସଂସାରର ରୀତି ଲୋ, ସଂସାରର ରୀତି। ସୁନ୍ଦରୀ ଅଛେ ନ ବୋଲି, ସୁନ୍ଦରୀ ଅଛେ ନ ବୋଲି, ସୁନ୍ଦରୀ ଅଛେ ନ ବୋଲି, ନାଇଁ ହେବ ଟେକି। ସୁନ୍ଦରୀ ଅଛେ ନ ବୋଲି ନାଇଁ ହେବ ଟେକି, ଗୁଡୁ ଗୁଡୁ କରି ଶିଖେଇ ଦେମି ସଂସାରର ରୀତି। ସୁନ୍ଦରୀ ଅଛେ ନ ବୋଲି ନାଇଁ ହେବ ଟେକି, ଗୁଡୁ ଗୁଡୁ କରି ଶିଖେଇ ଦେମି ସଂସାରର ରୀତି। ନଡି ଲୋ, ତମେ ଯେନ ଉତ୍ପାତ ହେଇ ମରୁଛ। ଇ ମା ଘରେ ଥିବାର ଯାକରେ ହେବ ପାଟ ରାନୀ ଲୋ, ହେବ ପାଟ ରାନୀ। ସତେ। ମା ଘରେ ଥିବାର ଯାକରେ ହେବ ପାଟ ରାନୀ ଲୋ, ହେବ ପାଟ ରାନୀ। ଶାଶୁ ଘରକେ ଗଲେ ବନି ହେବ ଘିନି ମାନି ଲୋ, ହେବ ଘିନି ମାନି। ନଡି ଲୋ, ତମେ ଯେନ୍ ଏନ୍ତା ଉତ୍ପାତ ହଉଛ, ଏନେ କିଛି ବି ଯେନ୍ କାମ ନାଇଁ ଶିଖବାର। ହେ ମାମୁ, ମୁଇଁ ସବୁ ଜାନିଛେଁ ତ କାଣା ନାଇଁ ଜାନି ଯେତେବେଲେ ତମକେ ବଟେଇ ଦିଆହେବା, ତାପରେ ଯାଇକି ଜାନବ। କାଁ ହେଲା ଯେ? ତମର ନନୀ ଲାଗି ପିଲାଟେ ଦେଖିଛେଁ, ଠିକ୍ ହେ, ତାକେ। ଦେଖିଛ? ଦେଖିଛେଁ ଗୋ। ହେନ୍ତା ତ ଗୋ ମାମୁ ପରର ଘର। କେନ୍ ନ ଦେଖିଛ? କେନ୍ଟା? ଯେ ହେନ୍ତା ନି ସେ ଗୋ ମାମୁ। ତମେ ଖାଲି ଦେଖେଇ ଆନଲେ ହେବା କାଁ? ସେ ବାବୁ ବି ପସନ୍ଦ କରବାର କଥା, ଆମର ନନୀ ବି ପସନ୍ଦ କରବାର କଥା। ମାମୁ ଗୋ, ଇ ମା ଘରେ ଥିବାର ଯାକରେ ହେବ ପାଟ ରାନୀ ଲୋ, ହେବ ପାଟ ରାନୀ। ଶାଶୁ ଘରକେ ଗଲେ ବନି ହେବ ଘିନି ମାନି ଲୋ, ହେବ ଘିନି ମାନି। ସତେ। ଏ ଶାଶୁ ଘର ଯେତେବେଳେ ତମେ ଚାଲି ଯିବ ଲୋ, ତମେ ଚାଲି ଯିବ। ଆଗୋ ମାମୁ, ଯେତେବେଳକେ ତମର ଶାଶୁ ଘରକେ ଯିବ, ସର୍ବପ୍ରଥମେ କାଁ କରବ ଜାନିଛ? କାଣା ଲୋ? ସମସ୍ତଙ୍କୁ ସମ୍ମାନ ଦେବାର ଶିଖବ। ଅଚିନ୍ତା ଶୁଇବୁ ଗଲା କି? କାଁ କରବେ? ହେନ୍ତା ନାଇଁ ମାମୁ, ଗାଁ ବି ଯେତେ ବ୍ୟକ୍ତି ମାନେ, ଭଦ୍ର ବ୍ୟକ୍ତି ମାନେ ଆସିବେ, ବଡ଼ଖା ଲୋକ ମାନେ ଆସିବେ, ସମସ୍ତଙ୍କୁ ସମ୍ମାନ ଦେବ। ନାଇଁ କେଁ? ଡାକି ଡାକି, ଡାକି ଡାକି ଦେମି। ମୁଇଁ ଗଲେ ବି କାଣା? ମୁଇଁ ଗଲେ ବି ଡାକି ଦେବ। ଆର୍ ତୁଳସୀ ଚଉରା ମୂଳେ ପାଣି ଢାଳୁଥିବ ଲୋ, ପାଣି ଢାଳୁଥିବ। ଶାଶୁ ଶ୍ୱଶୁରଙ୍କର ସେବା ନୀତି କରୁଥିବ ଲୋ, ନୀତି କରୁଥିବ। ସ୍ୱାମୀ ପାଦେ ମନ ରଖି କାଟୁଥିବ ଦିନ ଲୋ, କାଟୁଥିବ ଦିନ। ନିଶ୍ଚୟ କରିବେ ପ୍ରଭୁ ବିପଦ ଖଣ୍ଡନ ଲୋ, ବିପଦ ଖଣ୍ଡନ। ଆର୍ ସୁନ୍ଦରୀ ଅଛନ ବୋଲି, ସୁନ୍ଦରୀ ଅଛନ ବୋଲି, ସୁନ୍ଦରୀ ଅଛନ ବୋଲି ନାଇଁ ହେବ ଟେକି। ସୁନ୍ଦରୀ ଅଛନ ବୋଲି ନାଇଁ ହେବ ଟେକି। ଗୁଟୁ ଗୁଟୁ କରି ଶିଖେଇ ଦେମି ସଂସାର ରୀତି। ସୁନ୍ଦରୀ ଅଛନ ବୋଲି ନାଇଁ ହେବ ଟେକି। ଗୁଟୁ ଗୁଟୁ କରି ଶିଖେଇ ଦେମି ସଂସାର ରୀତି। ନଲିର। ହଏ, ହଏ। ଭାଇ ଜଣେ ବାର ବାର ସମ୍ବଲପୁରୀ କହି ଦେଇକିରି ପଲେଇ ଗଲି। ହେନ୍ତା। ଏ ତତେ ଭୂତେଇ ଡରାମି ଲୋ, ଏ ତତେ ପେଥେଇ କନ୍ଦାମି। ହଁ, ହଁ। ଏ ତତେ ଭୂତେଇ ଡରାମି ଲୋ, ଏ ତତେ ପେଥେଇ କନ୍ଦାମି। ହଁ, ହଁ। ଛନେ ଛନେ ଲୋ, ଛନେ ଛନେ କନ୍ଦାମି। ହଁ, ହଁ। ଇ ମୋର୍ ଆତ୍ମାକେ ଭି ଶାନ୍ତି ନାଇଁ ପାଏ। ହଁ, ହଁ। ଏ ତତେ କନ୍ଦେଇ କନ୍ଦେଇ କରି ଲୋ, ଅଧା ରାତି ପାସେ ତୋର୍ ଥିମି। ସତେ। ମାମୁଁ ଗୋ, ଏ ତତେ ଭୂତେଇ ଡରାମି, ତତେ ପେଥେଇ କନ୍ଦାମି, ତତେ ଭୂତେଇ ଡରାମି, ତତେ ପେଥେଇ କନ୍ଦାମି, ଛନେ ଛନେ ହସେଇଲୁ, ଛନେ ଛନେ କନ୍ଦାମି, ଛନେ ଛନେ ହସେଇଲୁ, ଛନେ ଛନେ କନ୍ଦାମି। ଏ ମୋର୍ ଆତ୍ମାକେ ଭି ଶାନ୍ତି ନାଇଁ ପାଏ। ଏ ତତେ କନ୍ଦେଇ କନ୍ଦେଇ କରି ଲୋ, ଅଧା ରାତି ପାସେ ତୋର୍ ଥିମି। ତତେ କନ୍ଦେଇ କନ୍ଦେଇ କରି ଲୋ, ଅଧା ରାତି ପାସେ ତୋର୍ ଥିମି। ତତେ ଭୂତେଇ ଡରାମି, ତତେ ପେଥେଇ କନ୍ଦାମି, ତତେ ଭୂତେଇ ଡରାମି, ଛନେ ଛନେ ହସେଇଲୁ, ଛନେ ଛନେ କନ୍ଦାମି। ଏ ମୋର୍ ଆତ୍ମାକେ ଭି ଶାନ୍ତି ନାଇଁ ପାଏ। ଏ ତତେ କନ୍ଦେଇ କନ୍ଦେଇ କରି ଲୋ, ଅଧା ରାତି ପାସେ ତୋର୍ ଥିମି। ତତେ କନ୍ଦେଇ କନ୍ଦେଇ କରି ଲୋ, ଅଧା ରାତି ପାସେ ତୋର୍ ଥିମି।